ଭେଜର ମୋମୋସ୍ କାହା କାହାକେ ଭଲ୍ ଲାଗ୍ସି ଯେ? ଆସୁନ୍ ଆଜ୍ ବନାମା ଆର୍ ଦେଖମା କେନ୍ଥି ବନାମା, କେନ୍ତା କରି ଯେ। ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ମୁଇଁ ଫାଷ୍ଟ ଅଟା ନେଇଛେଁ, ଅଟାରେ ସ୍ୱାଦ ଅନୁସାରେ ନୁନ୍ ଦେଇଛେଁ। ନୁନ୍ ଦେଇ ସାରଲା ପରେ ମୁଇଁ ପାଏନ୍ ଦେଇଛେଁ। ପାଏନ୍ ଦେଇ ସାରଲା ପରେ ତାକେ ମୁଇଁ ଭଲ୍ ଭାବେ ଟିକେ ଚକଡ଼ି ଦଉଛେଁ, ଯେନ୍ଟାକି ସଫ୍ଟ ହେବାର୍ ତକ୍। ତ ମୁଇଁ ଦେଖୁନ୍ ଇହାଦେ କେତେ ବଢ଼ିଆ କରି ଚକଡ଼ି ଦେଇ ସାରିଛେଁ। ତ ତାକେ ଆମେ 10-15 ମିନିଟ୍ର ଲାଗି ଗୁଟେ ପ୍ଲେଟ୍ଟେ ତାକେ ଆମେ ଢାପିଦେମା। ତ ଢାପି ଦେଇ ସାରଲା ପରେ ଦେଖୁନ୍, ମୁଇଁ ବନ୍ଧାକୋବିଟେ ନେଇଛେଁ, ତାକେ ଟିକ୍ ଟିକ୍ କରି କାଟି ଦେଇଛେଁ। ତ ଇହାଦେ ମୁଇଁ ଗାଜର ନେଇଛେଁ, ଗାଜରକେ ବି ଛୋଟ୍ ଟୁକୁଡ଼ାରେ କାଟି ଦେଇଛେଁ। ତ ସେହି ଅଟାକେ ଆମେ ଛୋଟ୍ ଛୋଟ୍ କରି ଗୋଲ୍ ଆକାରେ କର୍ମା। ତ ତାକେ ଗୋଲ୍ କରି ଦେଇ ସାରଲା ପରେ ଭଲ୍ ଭାବେ ତାକେ ଆମେ ବେଲିଦେମା ଇହାଦେ ଛୋଟ୍ କରି କରି, ଯେନ୍ଟାକି ମୋମୋସ୍ ହେବାର୍ ଏନ୍ତା। ତ ଦେଖୁନ୍, କେତେ ଛୋଟ୍ କରିଦେଇଛେଁ, ଛୋଟ୍ ଗୋଲା କରବେ, ବହୁତ ବଢ଼ିଆ ହେସି। ତ ଦେଖୁନ୍, ତାକେ ମୁଇଁ ଇହାଦେ ବେଲି ଦଉଛେଁ କେତେ ବଢ଼ିଆ ଛୋଟ୍ କରି। ଆପଣମାନେ ବି ନିଶ୍ଚିତ ଭାବରେ ଥରେ ଏନ୍ତା କରବେ, ବହୁତ ବଢ଼ିଆ ଲାଗ୍ସି। ଅଟାର ମୋମୋସ୍ ଥରେ ବନେଇ କରି ଦେଖୁନ୍, ଆର୍ ଭଲ୍ ଲାଗଲେ କମେଣ୍ଟରେ ନିଶ୍ଚିତ ଭାବରେ ଜଣାଉନ୍। ତ ଦେଖୁନ୍, ମୁଇଁ ବେଲି ଦେଇ ସାରିଲିନ। ଦେଖୁନ୍, ବେଲି ଦେଇ ସାରଲା ପରେ ସେଥିରେ ଆମେ ଭେଜର ପରିବା ଯେନ୍ଟାକି ଛୋଟ୍ ଟୁକୁରାରେ ଆମେ ବନେଇଥିଲା, ତ ତାକେ ଆମେ ସେଥିରେ ଦେମା। ତ ଦେଇ ସାରଲା ପରେ ଦେଖୁନ୍, ଏନ୍ତିକିନା ମୋଡ଼ି ଦେମା, ଯେନ୍ଟାକି ମୋମୋସ୍ ଟାଇପ୍ର। ତ ଦେଖୁନ୍, ବହୁତ ବଢ଼ିଆ ହେଇଛେ। ଘରେ ନିଶ୍ଚିତ ଭାବରେ ଥରେ ଟ୍ରାଏ କରୁନ୍। ତ ମୋମୋସ୍ଟା ତ ଆମର୍ ରେଡ଼ି। ଦେଖୁନ୍, ବହୁତ ବଢ଼ିଆ ହେଇକରି ହେଇଯାଇଛେ। ତ ଆମେ ଦେଖୁନ୍, କେତେ ବଢ଼ିଆ କରି ମୋମୋସ୍ଟା ବନେଇ ଦେଇ ସାରିଛୁଁ। ତ ଇହାଦେ ମୋମୋସ୍ ଯଦି ଖାଇବାର୍କେ ଇଚ୍ଛା ଲାଗ୍ବା, ତ ଘରେ ବନେଇ କରି ଥରେ ଟ୍ରାଏ କରୁନ୍। ଆର୍ ବଜାରରେ କିଣିକରି ନାଇଁ ଖାଉନ୍। ବଜାରରେ ହେନ୍ତି ବି ମଇଦାରେ ହେସି, ତ ମଇଦାର ଖାଇଲେ ଭଲ୍ ନାଇଁ ମୋମୋସ୍। ତ ସେଥିର୍ଲାଗି ଅଟାରେ ଏକା ଘରେ ବନେଇ କରି ଛୁଆକର୍ ଲାଗି ଘରେ ନିଶ୍ଚିତ ଭାବେ ଥରେ ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗ୍ସି। ଛୋଟଠୁ ବଡ଼ ପର୍ଯ୍ୟନ୍ତ ସମସ୍ତେ ଖାଇପାରବେ। ତ ଘରେ ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ମୋମୋସ୍ଟା ଆମର୍ କେତେ ବଢ଼ିଆ କରି ବନି ଯାଉଛେ ଅଟାରେ, ବିନା ମଇଦା, ବିନା ସୋଡ଼ାରେ। ଘରେ ନିଶ୍ଚିତ ଭାବରେ ଏନ୍ତା କରୁନ୍। ତ ମୁଇଁ ଇହାଦେ ଗୁଟେ ଜାଲିଦାର ଷ୍ଟିମ୍ଟେ ନେଇଛେଁ। ତ ତାକେ ମୁଇଁ ଗୁଟେ ପ୍ଲେଟ୍ରେ ଢାପି ଦଉଛେଁ, ଦେଖୁନ୍। ତ ଗୁଟେ ଗୁଟେ କରି ଥୋଉଛେଁ। ତାକେ ଭଲ୍ ଭାବେ ଟିକେ ଢାପି ଦେମା, ଯେନ୍ଟାକି ଆମର୍ ମୋମୋସ୍ଟା ସିଝବାର୍ ତକ୍। ତ ଦେଖୁନ୍, ସବୁତ ଯାକ ମୁଇଁ ଦେଇ ଦେଇ ସାରିଲିନ। ଇହାଦେ ଗୁଟେ ପ୍ଲେଟ୍ରେ ଆମେ ଢାପି ଦେମା। ତ ଢାପି ଦେଇ ସାରଲା ପରେ ଦେଖୁନ୍, ମୋମୋସ୍ଟା ତ ଆମର୍ ରେଡ଼ି ହେଇଯାଇଛେ, ବହୁତ ବଢ଼ିଆରେ ସିଝି ଯାଇଛେ। ଦେଖିପାରୁଥିବେ ଆପଣମାନେ ବି, ବହୁତ ବଢ଼ିଆ ହେଇକରି ସିଝି ଯାଇଛେ, ଖାଇଲେ ବି ବହୁତ ବଢ଼ିଆ ଲାଗ୍ବା। ତ ଦେଖୁନ୍, ଆମର୍ ମୋମୋସ୍ଟା ପୁରା ଭାବେ କେତେ ବଢ଼ିଆ ହେଇଛେ। ତ ମୁଇଁ ଗୁଟେ ପ୍ଲେଟ୍ରେ ସବୁକେ ଆମେ ରଖି ଦଉଛେଁ, ଯେନ୍ଟାକି ସିଝି ଗଲାନ। ତ ସବୁକେ ମୁଇଁ ବହରେଇ ଦଉଛେଁ, ବହୁତ ଗରମ ଲାଗୁଛେ, ହାତେ ଧରି ନି ହେବା। ତ ଦେଖୁନ୍, ସବୁ ମୋମୋସ୍ଟା ମୁଇଁ ବହରେଇ ଦେଇ ସାରଲିନ। ତ ସେଥିରେ ମୁଇଁ ଟମାଟର ଚଟନି ବନେଇଛେଁ। ତ ଦେଖୁନ୍, କେତେ ବଢ଼ିଆ ହେଇଛେ, ଖାଇକରି ଗୁଟେ ଦେଖଉଛେଁ, ବହୁତ ବଢ଼ିଆ ଲାଗୁଛେ ଦେଖବାର୍କେ, ତ ଖାଇଲେ ବି ବହୁତ ବଢ଼ିଆ ଏକା ଲାଗ୍ବା। ଦେଖୁନ୍, କେତେ ସୁନ୍ଦର ହେଇଛେ, ବହୁତ ବଢ଼ିଆ ଲାଗୁଛେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ ଟି ନିଶ୍ଚିତ ଭାବରେ କରିବେ।